ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। ଏ, କୁଏଠୁ ନି ଆନି କେଁ ତୁମେ? ଆଜ୍ଞା, ଆଇଛେ, କୁଏଠୁ ଆଇଛେ, ପଢି ନି ଯା ବୋଲୁଥିଲା ଆଜ୍ଞା, ଆର୍ ଜବରଦସ୍ତ ଆନିଛେ। କାହିଁ ବୋଲା ସେ? ଆଜ୍ଞା, ପଛଆଡ଼େ ଲୁକି ଦେଇଛେ। ଲୁକି ଦେଇଛେ? ଦେଖିଲ ତ ଆଜ୍ଞା, ତମର ପୁଅକେ ଦେଖ, ହେ ପିଲାମାନେ ଦେଖ କେତେ ବଢିଆ ସେ ପାଠ ପଢୁଛନ୍। ହେ ଗୁଟେ କେଲି ବାଡି ନେଇକିନା ଆସିଛେ ଆର୍ ପାଠ ପଢୁଛେ। ଏଟା ପାଠ ପଢବା କାଁ ଏଟା? ହେଁ? ପାଠ ପଢି ଆସିକି ଖେଲି ଆଇଛେ। ଦେଖ, ତମେ ନିଜେ ଦେଖ ଏଟା କାଁ କରୁଛେ ଯେ। ଭଲ୍ କରି ପଢଉନ ଆଜ୍ଞା, ତମର ଉପରେ ସବୁ ରହେଲା। ଏ କେଲି ବାଡି ନେଇକିନା ଆଇବା ଯେ ପଢାମୁ ହେତାକେ କାଏଁ? ବେଗ ମୁନାତି ଏଟା କେଲି ବାଡି ଧରିକିନା ଆଇଛେ ଯେ। ନାଇଁ, ନାଇଁ, ଏଟା ଥରେ ନ ଚାନ୍ସ ଦିଆହେବା। ଇନୁ ଇଆଡ଼େ ଯଦି ଭୁଲ କଲା ହେ, ତ ଦୁବାରା ହେତାକେ ଆର୍ କହି ଦଉଛେ, ତମେ ସ୍କୁଲକେ ହେତାକେ ପଢି ପୁଢା ନାଇଁ ଆନବ। Yes, ma'am. ମୁଇଁ ତତେ ମ୍ୟାମ୍ ଏନ୍ତା ଦିଶୁଛେଁ? ହେଁ? ମ୍ୟାମ୍ କହୁଛୁ? ସାର୍। ଆଚ୍ଛା ବାବୁ ସମାର। ହଁ। 18 ନୁ 1 କଟଲେ ମାଇନସ୍ ଆର୍ କେତେ ରହବା ତ ଟିକେ ଲେଖବୁ ଆ। ଆଜ୍ଞା। ଆଜ୍ଞା ମାନେ ନମସ୍କାର। ଆମର୍ ଭିଡିଓ ପଲେଇ ଆଉଛେ ବହୁତ ଜଲଦି ଜଲଦି, ଲାଇକ୍ ସବସ୍କ୍ରାଇବ୍ ସବୁ ପୁରା ଫସ୍ ଫସ୍ ମାରି ଦିଅ ଆଜ୍ଞା। ଆମେ ବହୁତ ମେହନତରେ ବନେଇଛୁ ଆଜ୍ଞା, ପୁରା ପୁରି ବହୁତ ଘାଣ୍ଟି ଗୁରା ଆମେ ପିଲାମାନେ ବନେଇଛୁ। ଲାଇକ୍, ସେୟାର, କମେଣ୍ଟ ଜଲଦି ଜଲଦି କର। ଆମର୍ ଆସିଗଲାନ ଭିଡିଓଟା, ଆମର୍ ଭିଡିଓ ନାଁଟା ହଉଛେ ପାଠ ଚୋର୍। ପାଠ ଚୋର୍ କମେଡିକେ ଦେଖବାର୍ ଲାଗି ପୁରା ଟେନସନ୍ ନାଇଁ ନିଅ, ବହୁତ ଜଲଦି ପଲେଇ ଆଉଛେ। ଆଉ ସଭେ ଭଲସେ ଲାଇକ୍, ସେୟାର, କମେଣ୍ଟ ପୁରା ଭଲସେ ପୁରା ଖେଚି କ ଠୁକି ଦିଅ, ଆର୍ ମୁଇଁ ବି ଆଡୁ ଠୁକି ଦେମି। ବହୁତ ବଢ଼ିଆ ଲାଗବା ଆଜ୍ଞା, ତୁମକୁ ମୁଇଁ ନମସ୍କାର କରୁଛେଁ। ଆଉ ମୋର୍ ଟିକେ ଗୁଟେ କଥା ଶୁନୁନ୍ ଆଜ୍ଞା, ମୁଇଁ ଏତେ ମେହନତରେ ବନେଇଛେଁ ବେଲେ ଗୁଟେ ଲାଇକ୍ ଦେବ ଆଜ୍ଞା, ସେୟାର ଗୁଟେ ଆର୍ ସବସ୍କ୍ରାଇବ୍ ଟେ କରବେ। ନମସ୍କାର।